ହ୍ୟାଲୋ ସାଙ୍ଗମାନେ, ମୋର୍ ତନୁ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ, ବହୁତ ବହୁତ ସ୍ୱାଗତ। ଆଉ ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ମା ସମଲେଇଙ୍କର ଦୟାରୁ ଭଲରେ ଥାଉନ୍, ସୁସ୍ଥରେ ଥାଉନ୍, ଖୁସ୍‌ରେ ଥାଉନ୍। ଇଟା ହଉଛେ ନୂଆଖାଇ ଦିନର୍ ଭିଡିଓ। ସକାଲୁ ଇଟା, ମୁଇଁ ସକାଲୁ ବେଲେ 3:30 ବଜେରୁ ଉଠିକରି ବଣ୍ଡା ବଣ୍ଡି କଲି। ଆଗର୍ ଦିନ ତ ସବୁ ସଫା ସୁତରା କରାହେଇଛେ। ଆଉ ମୁଇଁ ଇଟା ଗାଧି ପାଧି କରି ପୂଜା କରବାର୍ ଲାଗି ସିଆଡ଼େ ରେଡି କରିଛେଁ। ଭାବଲି ଖିରି ଟିକେ ପ୍ରେସର୍‌ରେ ଟିକେ ସିଝେଇ ଦେଇଥିଲେ ପଛେ ସେଟାକେ ଗୁରସ୍, ଚିନି, ଚୁନା ଦେଇକରି କଲେ ଠିକ୍ ହେସି, ପ୍ରେସର୍‌ରେ ଭଲ୍ ସିଝସି। ଆଉ ଏଟା ମୁଇଁ ନୂଆ କଟନ୍ ଶାଢ଼ୀଟେ ରଖିଥିଲି, ଘିନିଥିଲି, ପିନ୍ଧି ଦେଇଛେଁ। ଆମର୍ ଇଆଡ଼େ ପ୍ରାୟ ସମସ୍ତେ ନୂଆଟା ଯେନ୍ତା ବି ହଉ ପିନ୍ଧସନ୍। ଆମେ ବି ସବୁ ବର୍ଷ ପିନ୍ଧସୁଁ ନୂଆ ଶାଢ଼ୀ ସୁଢ଼ା। ଆଉ ତାପରେ ଇଟା ମୁଇଁ ପୂଜା କରବାର୍ ଲାଗି ଯାଉଛେଁ। ଦେଖୁନ୍, ଇଟା ପିଠଉ ଝୋଟି ଲେଖବାର୍ ଲାଗି ଇଟା ଚାଉଲ୍ ବତୁରେଇଥିଲି, ଲାଇନ୍ ନାଇଁ ଥାଇ, ବହୁତ ଭୋଲ୍ଟେଜ୍ କମ୍ ଥିଲା, ଅପ୍ ଡାଉନ୍ ହଉଥିଲା। ଇଟା ସନ୍ଧ୍ୟା ନେଇକରି ଇନଭର୍ଟର୍‌ରେ ଗ୍ରାଇଣ୍ଡର୍ ଥି ଗ୍ରାଇଣ୍ଡିଙ୍ଗ କଲା, ମତେ ଟିକେ ଆନିଦେଲା, ଅପନେ ଟିକେ ରଖଲା। ଇଟା ମୁଇଁ ପୂଜାପୂଜି ସାରଲି, ମହାପ୍ରଭୁ ମା ଲକ୍ଷ୍ମୀ ଗୁଧେଇ କରି ବସେଇଦେଲି। ଇଆଡ଼େ ଇଟା ନୂଆ କଢ଼େଇଟେ ଘିନିଛେଁ। ଦେଖୁନ୍, ଇ କଢ଼େଇରେ ଇଟା ମୁଇଁ ନୂଆ ଧାନ୍‌କେ ଭାଜ୍‌ମି। ଆମର୍ ଇଆଡ଼େ, ଏଖେଡ଼ିଆ ଆଡ଼େ ତ ସରିଆଁ ଧାନ୍ ଚାଷ୍ ହେସି, ଠିକ୍ ନୂଆଖାଇ ବେଲକେ ଇଟା ଟିକେ ଟିକେ ହେଇଥିସି, ଇଟା ତ ପୁରା କଞ୍ଚା ଅଛେ। ଆଉ ଇଟାକେ ଭାଜି ଦେଲେ କାଣା ହେବା, ତାର୍ କଞ୍ଚା ଅଂଶଟା ମରିଗଲେ ଇଟା ଗ୍ରାଇଣ୍ଡିଙ୍ଗ କରିଦେଲେ ସେ ଭିତରେ ଚାଉଲ୍ ଟିକେ ଟିକେ ବାହାରବା, ସେଟାକେ ମୁଇଁ ପଞ୍ଚାମୃତ ଦେଇକରି ଆଉ ରଖ୍‌ମି, ଆଉ ସେଟା ପୂଜା କରିକରି ନୂଆ ପୂଜା ହେବା ସେଟା, ସେଟା ସମସ୍ତେ ପହେଲା ଆମେ ଖାଏମୁ। ଏଟା ସନ୍ଧ୍ୟା ବି ପୂଜାପୂଜି କରି କରି ପଲେଇ ଆଇଲା, ଜତନି ଘାଣ୍ଟୁଛେ। ଆଉ ମୁଇଁ ତାର୍ ପାଖେ ହେଟା ତାକେ ଟିକେ ହେଲ୍ପ କରୁଛେଁ, ଆଉ କଥାବାର୍ତ୍ତା ହଉଛୁଁ ଦୁଇ ଜଣ। ଆଉ କଲ୍ୟାଣୀ ତ ତାକେ ଭଲ୍ ନାଇଁ ଲାଗ୍‌ବା, ତାର୍ ଦେହ ଭଲ୍ ନାଇଁନ, ବେଲେ ଆମେ ଦୁଇ ଜଣ ମିଶିକରି କରୁଛୁଁ। ତିନି ଜଣ ହେଲେ ଆଉ ଟିକେ କଥାବାର୍ତ୍ତା ଲାଗିକରି ଇଆଡ଼୍ ସିଆଡ଼୍ ହେଇକରି ଟିକେ ହେଇଯାଏସି ଜଲ୍ଦି। ଆଉ ପିଠାଟା ଆମକୁ ବହୁତ ଲେଟ୍ ଲାଗ୍‌ସି। ସିଆଡ଼େ ତ ଖିରି ହେଇଗଲା, ମୁଇଁ ଖିରି କରି ପକେଇଥିଲି ନ। ଇଆଡ଼େ ଜତନି ଘଣ୍ଟା ହଉଛେ ଏଇଟା। ପିଠାଟା ଆମର୍ ବହୁତ୍ ଲେଟ୍ ଲାଗ୍‌ସି। ଆମର୍ ପୂଜାରେ ଦେବୀ ଦେବତା ଯେନ୍ ପୂଜା କରସନ୍, ଖିରି ପିଠା, ପିଠାଟା ବହୁତ ଲାଗ୍‌ସି। ଆଉ କୁରେ ପତର୍‌ର ଖଲି ଦନା ସବୁ ଲାଗ୍‌ସି। ଆମର୍ ଦୀପ ବି କୁରେ ପତର୍ ଏନ୍ତା ବନାସନ୍, ଦୁଇଟା କୁରେ ପତର୍‌ରେ ଦୀପ ବାଗିର୍। ଆଉ ହେଥିର୍ଲାଗି ଆମକୁ ବହୁତ ପିଠା ଦରକାର୍ ହେସି। ପୁରା ପରାତେ ପିଠା କରସୁଁ। ଦେଖୁନ୍, ଇଟା ସନ୍ଧ୍ୟା ସେ ତଲେ ବସିକରି ପିଠା ଗଢ଼ୁଛେ ଆଉ ମୁଇଁ ଛାନୁଛେ। ପୁରା ପରାତେ ତଲେ ଅଛେ, ଇଆଡ଼େ ଇଟା ଛାନୁଛେ, ଫିର୍ ବି ଗଢ଼ୁଛେ ତେଲ୍। ଏନ୍ତା କରି ପୁରା ପରାତେ କର୍ମୁ। ପିଠାଟା ବହୁତ ଲେଟ୍ ଲାଗ୍‌ସି। ଇଟା ସରିଗଲା, ରନ୍ଧା ବଢ଼ାଟା ବେଶୀ ଟାଇମ୍ ନାଇଁ ଲାଗେ। ଆଉ ପୂଜାଟା ବି ଆମକୁ ବହୁତ ଟାଇମ୍ ଲାଗ୍‌ସି। ଦେବୀ ଦେବତା ପୂଜା କରସନ୍ ବହୁତ ବେଲ୍ ତକ୍ ପୁରା ଏନ୍ତା କରିକରି ଚାଲ୍‌ସି। ଦେଖୁନ୍, ଇଆଡ଼େ ଇଟା ରନ୍ଧା ବଢ଼ା ବି ଷ୍ଟାର୍ଟ ହେଇଗଲାନ। ଦାଏଲ୍ ତ ହେଇସାରଲାନ, ମୁଇଁ ଦାଏଲ୍ ପ୍ରେସର୍‌ରେ ସିଝେଇକରି ପରଜି ପୁରଝା ଦେଇଛେଁ। ଆଉ ଏଟା ଆଲୁ ଚନା ବି ସିଝେଇ ଦେଇଥିଲି, କାବୁଲି ଚନା ଆଲୁ। ଆଉ ସନ୍ଧ୍ୟା ଏଟା ମସଲା କଷିକରି ପୁଟଲ୍‌କେ ତ ସେଠି ଛାନିଦେଲା ଆଉ କରି ପକାଲାନ। ମିକ୍ସ ତରକାରୀ ଲାଗି ମସଲା କଷୁଛେ। ମୁଇଁ ରାନ୍ଧୁଛେଁ, ତମେ ଖଲି ଦନା ଟିପ ବେଲେ ଏଟା କୁରେ ପତର୍। ଏଟା ଲୋକ ଆଉ ତାର୍ ବାପା ଯାଇକରି ଆମର୍ ଖେତ୍ ଆଡ଼ୁ ତୁଲି ଆନିଛନ୍। ମୁଇଁ ତ ଜାନେନି ଭଲ୍ କରି, ମୋର୍ ଶାଶୁ ଆଘ ଟିପୁଥିଲେ, ସେ ବି ତ ନାଇଁ ପାରଲେ। କଲ୍ୟାଣୀ ବି ଟିପସି, ତାର୍ ଦେହ ଭଲ୍ ନାଇଁନ। ଏନ୍ତା ମୁଇଁ ଯେନ୍ତା ଜାନଲି ହେନ୍ତା ଟିପିକରି କାମ୍ ଚଲେଇଦେଲୁ। ଏଟା ଦେଖୁନ୍, ରନ୍ଧା ବଢ଼ା ତ ସରିଗଲା, ପୂଜା ପୂଜି ବି ଆମର୍ ଭୋଗ ଲଗା ହେଇଗଲା। ଏଟା ଭାତ୍, ମାଖନ୍ ଶାଗ୍ ଅଛି ଉପରେ, ଏଟା ଖିରି, ଏଟା ଦାଏଲ୍, ଆଉ ଇଆଡ଼େ ଅଛି ମିକ୍ସ ତରକାରୀ। ଏଟା ଆମର ଲୋକ ଅଡ଼େ ଅଡ଼େ ଦେଖଉଛେ। ତାପରେ ଏଇଟା ଅଛି ଆମର୍ ଆମ୍ବିଲ୍। ଆମ୍ବିଲ୍ ହେଇଥିଲେ ଆମର୍ ଛୁଆମାନଙ୍କୁ ବହୁତ ସଉକ୍। ଏଟା ଦେଖୁନ୍, ସେ ଚନା ଆଲୁ ଆଉ ପୋଟଲ ତରକାରୀ। ଏଟା ଭୋଗ ଭୁଗା ଲଗେଇ ସାଇଲୁନ। ଆମିଲ୍ କି ଆମର୍ ଆଲୋକ ଆଉ ଆଦର୍ଶ ବହୁତ୍ ଖାଏସନ୍। ଆଦର୍ଶଟା ବେଶୀ ଏ, ସେ ପୁରା ଆମିଲ୍ ପିଇବା। ଆମେ ଯେବେ ବି ମଝି ମଝି ବି ଯଦି କେନ୍ କାଣା ହେଲେ ବି ମଝିରେ ମିଶିକରି ରାନ୍ଧଲେ ବି ସେ ଆଗରୁ କହିଥିବାନ ଆମିଲ୍ ରାନ୍ଧବ ବୋଲିକରି। ସେ ଆମିଲ୍ ହେଲେ ତାକେ ଦାଏଲ୍ ତରକାରୀ ବି ବେଶୀ ପସନ୍ଦ ନାଇଁ। ଆମିଲ୍ ଆଉ ଭଜା ଭୁଜି ହେଲେ ବି ତାକେ ଭଲ୍ ଲାଗ୍ସି। ଆଉ ଏଇଟା ନୂଆ ଖାଇବାର୍ ଲାଗି ସମସ୍ତେ ବସି ପଡ଼ଲେନ। ଇଟା ଯେନ୍ ମୁଇଁ ବନେଇଥିଲି ନୂଆ ଚାଉଲ୍‌କେ, ସେଟା ଗଲି ଆଗୁ ମୋର୍ ଶାଶୁକେ ତାକର୍ କ୍ୱାର୍ଟରନୁ ଟିକେ ଦେଇ ଆଇଲି। ଆଉ ଇଆଡ଼େ ବାକି ସମସ୍ତେ ଏଇଟା ବସିଛନ୍, ସମସ୍ତଙ୍କୁ ଦଉଛେଁ। ପହେଲା ବଡ଼ରୁ ସାନ କ୍ରମରେ ଦେସୁଁ ଏଇଟା। ହେନ୍ତା କରି କରି ସମସ୍ତଙ୍କୁ ଟିକେ ଟିକେ ଦେମି। ତାର୍ ପରେ ମୁଇଁ ବି ଧରି କରି ବସ୍ମି ଆଉ ଏକା ସାଙ୍ଗେ ସମସ୍ତେ ଖାଏମୁ। ଆମର୍ ଆଡ଼େ ତ ଏନ୍ତା କରି ଆମର୍ ଘରେ ଆମେ ନୂଆ ଖାଏସୁଁ। ଆପଣମାନେ କେନ୍ତା କରି ଖାଏସନ୍ ଯେ କମେଣ୍ଟରେ ଜଣାବେ। ଏଟା ମୁଇଁ ବି ବସି ପଡ଼ଲି। କାଁ କରବେ, ମନଟା ଟିକେ ଖରାପ ଲାଗୁଛେ। ଆଉ ଆମର୍ ବୁଇ ନାଇନ, ସେ ତ ବାହାରେ ପଢ଼ୁଛେ। ଗଲା ବର୍ଷ ଥିଲା ଆଉ ନୂଆଖାଇ ବାସି ଦିନ ଗଲା। ଏଥର ହେତ୍କି ଦୂରୁ ଆଏବାରଟା ନାଇଁ ହେଲା ଟିକେ। ସଭେ ମିଶିକରି ଆଇଥିଲେ ଆଇଥିତେ, ଛୁଟି ନାଇଁ ବୋଲି କେହି ନାଇଁ ଯାଉଁ ବୋଇଲେ। ଆଉ ହେଥିଲାଗି ଟିକେ ମନଟା ଭଲ୍ ନାଇଁ ଲାଗ୍ବାର୍। ହେଲେ କାଁ କର୍ମା, ଆଉ ବି ସମସ୍ତେ ଅଛୁଁ, ନୂଆଖାଇ ତ କରବାକେ ଏକା ପଡ଼ବା। ହେନ୍ତା କରି ନୂଆଟା ସମସ୍ତେ ଖାଇଦେଲୁଁ। ଇହାଦେ ହାତ୍ ହୁତା ଧୋଇକରି ସଭେ ଜୁହାର୍ ଭେଟ୍ କରି ସାରଲେ ତେହେରୁ ଭାତ୍ ଖାଏବା ଷ୍ଟାର୍ଟ କରିଦେମା। ଆମର୍ ବୁଇ ଫୋନ୍ କରିଥିଲା ଯେ ଆମର୍ ଗୁଟେ ସମ୍ବଲପୁର ସାଇଡ଼୍‌ର ସାର୍‌ଟେ ଅଛନ୍ ଗୋ ମା, ଆରୁ ଆମକୁ ସମସ୍ତଙ୍କୁ ଡାକୁଛନ୍, ଆମର୍ ଘରେ ନୂଆ ଖାଏମା ବୋଲିକରି। ହେଲେ ଆମେ ସମସ୍ତେ ଯିମୁ କାଏଲ୍ ସକାଲୁ ବୋଲୁଥିଲା। ନୂଆଖାଇ ଦିନ ସକାଲୁ ଯିମୁ ବୋଲି କହୁଥିଲା। ଫେର୍ ଭଲ୍ ଲାଗଲା ଏଟା ଶୁନିକରି। ନାଇହେଲେ ଇନୁ ଆମେ ଏତେ କରି କରି ଖାଏମୁ, ସିଆଡ଼େ ଛୁଆଟା ଇନୁ କାଣା ରାନ୍ଧବେ କାଣା ନି, ହେନ୍ତା ଖାଇକରି ରହେବେ ବୋଲି ଟିକେ ଖରାପ୍ ଲାଗୁଥିଲା। ସେନ୍‌କେ ଯାଉଛନ୍ ବେଲେ ହେନ୍ତା ସୋଚ୍ ଇଏ କରି କରି ଖାଏବେ କେଁ? ସେନୁ ବି ତ ବଢ଼ିଆ ଆଇଟମ୍ ବନେଇକରି ଖାଏବେ। ଆଉ ପଛେ ବି ଏଟା ଫୋନ୍ କରିଥିଲା ଯେ ଏନ୍ତା ଏଇଟା ଏଇଟା ରାନ୍ଧିଥିଲେ ଆଉ ସଭେ ମିଶିକରି କଲୁଁ, ଖାଏଲୁଁ ବଏଲା, ଭଲ୍ ଲାଗଲା ଶୁନିକରି। ଏଟା ଦେଖୁନ୍, ଆମର୍ ଖାଇ ସରିଗଲା, ଜୁହାର୍ ଭେଟ୍ ସବୁ ହେଲା। ଇଆଡ଼େ ଟିକେ ଛେକି ହେଇଗଲା, ଭଲସେ ଟିକେ ନାଇଁ ହେଲା। ହଁ। ତାର୍ ପରେ ସବୁ ତ ଭିଡ଼ିଓ କରି ନାଇଁ ହୁଏ ଭଲସେ, କାମ୍ ଧାମ୍ ବି ଥିସି। ଆଉ ଏଟା ସନ୍ଧ୍ୟା କାଣା ଗୁଟେ ଦେଖୁଛେ ଏଟା ଆଲୋକ ସାଙ୍ଗେ। ଇଆଡ଼େ ଆମର୍ ଆଲୋକ ପରସୁଛେ ଦେଖୁନ୍। ଆଲୋକର ଗେଟଅପ୍‌ଟା ଦେଖୁନ୍ ଟିକେ, କେନ୍ତା ଧୁତି ଗାମଛା ସବୁ ଧଲା ଧଲା ଗେଞ୍ଜି, ଆଉ ଗଲା ତାର୍ ନାନା ନିକେ, ଆଉ ତାର୍ କପାଲେ ଚନ୍ଦନ ତିଲକ ସିନ୍ଦୁର ଲଗେଇ ହେଇଛେ ସବୁ। ତାର୍ ଗୁଟେ ଅଲଗା ଏଇଟା ଅଛେ। ଏଟା ମୁଇଁ ବି ଚିପ୍ସ କରିଥିଲି, ସମସ୍ତଙ୍କୁ ଗରମ ଗରମ ଚିପ୍ସ ଦେଲି। ଏଟା ହଉଛନ୍ ତାର୍ ନାନା। ସମସ୍ତେ ଖାଇସାଇଲେ ଛୁଆମାନେ ଆଉ ତାକର୍ ବାପାମାନେ। ତାର୍ ପରେ ଆମେ ଚାରି ଜଣ ଖାଇ ବସିଛୁଁ। ବୁଇକେ ଆଗରୁ ଦେଇଥିଲୁ ହେଟା, ଟିକେ ଜଲ୍ଦି ତୁମେ ଖାଇକରି ଯଅ ବୋଲିକରି। ତା ମାମାର୍ ପାଖେ ଟିକେ ନାଇଁ ରହେଲେ ନାଇଁ ହୁଏ। ସେ ତ ପାରବାର୍ ନାଇଁ କିଛି, ଖଟୁ ଉଠି ବି ନିଜେ ନାଇଁ ପାରବାର୍। ଏନ୍ତା ଥିଲା ଆମର୍ ନୂଆଖାଇର ଆଇଟମ୍। ଦେଖୁନ୍, ନୂଆଖାଇ ତିହାର୍‌ଟା ସମସ୍ତଙ୍କର୍ ଲାଗି ବହୁତ୍ ଖୁସିର୍ ତିହାର୍ ଏ। ମିଲିମିଶିକରି ସମସ୍ତେ ଖାଏବାର୍‌ଟା ବହୁତ୍ ଭଲ୍ ଲାଗ୍ସି। ଆଉ ଇଟା ଯିଏ ଯେନୁ ଥିଲେ ବି ନିଜର୍ ନିଜର୍ ଘରକେ ଆଉଛନ୍, ଯେ ସୁବିଧାରେ ଥିଲେ। ଏନ୍ତା କରି କରି ଇଟା ଯାର୍ ମନେ ବି ରାଗ୍ ରିସ୍ମି ଟିକେ ଥିସି ବି, ସେଟା ବି କେହି ଆଉ ନାଇଁ ଧରନ୍ ନ, ସଭେ ମିଲିମିଶି କରି ଖାଏସନ୍ ନୂଆ। ମା ସମଲେଇଙ୍କର ଆଶୀର୍ବାଦ ଅଛେ ସେଟା। ଆଉ ମୁଇଁ ତ ହେନ୍ତା ଭାବୁଛେଁ। ଆପଣମାନେ କାଣା ଭାବବେ କେଜାନେ। ଏଟା ଦେଖୁନ୍, ଆର ଦିନ, ଏଟା ତ ନୂଆଖାଇର ବାସି ଦିନ ହେଟା ପକୁଡ଼ି ପୁକଡ଼ା କରିଥିଲୁ, ଖାଏଲୁ। ଏଟା ଫେର୍ ଛେନାପୋଡ଼ ଥିଲା, ମଡ଼ାମୁଡ଼ି ବନାଲି ଆର ଦିନ, ଆଉ ଫେର୍ ସମସ୍ତେ ଖାଏଲୁ। ଏନ୍ତା ଥିଲା ଆମର୍ ନୂଆଖାଇର ଭିଡ଼ିଓ। ଭଲ୍ ଲାଗଲା ବେଲେ ଲାଇକ୍ ସବସ୍କ୍ରାଇବଟେ କରିଦେବେ, ସାଙ୍ଗସାଥିମାନଙ୍କୁ ଟିକେ ସେୟାର କରିଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡମାନଙ୍କୁ ବି ଟିକେ ସେୟାର କରିଦେବେ। ଆଉ ସମସ୍ତଙ୍କୁ ମୋର୍ ତରଫରୁ, ମୋର୍ ଫ୍ୟାମିଲି ତରଫରୁ ନୂଆଖାଇ ଜୁହାର। ଏନ୍ତା ମା ସମଲେଇ ଆଶୀର୍ବାଦ କରିଥାଉନ୍, ସବୁ ବର୍ଷ ଏନ୍ତା ସମସ୍ତେ ଖୁସିରେ ନୂଆଖାଇ।